ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ୱେଲକମ୍ ବ୍ୟାକ୍ କରୁଛେଁ, ସ୍ୱାଗତ କରୁଛେଁ ମୁଇଁ ମୋର୍ ଓଡ଼ିଆ ଚ୍ୟାନେଲ୍କେ, ଯେନ୍ଟା ହେଲା ରୁଦ୍ର ଅର୍ପିତା ଓଡ଼ିଆ ବ୍ଲଗ୍ସ। ଭିଡ଼ିଓର ଷ୍ଟାର୍ଟିଂରୁ ଏକା ଆପଣମାନେ ଦେଖିପାରୁଥିବେ ଯେ ଇଆଡ଼େ ସିଆଡ଼େ ବିଜି ରହିକିନା ମୁଇଁ କରୁଛେ, କ୍ୟାମେରା ଧରିକିନା ମାନେ କଥା ନେଇ ହିଁ ଷ୍ଟାର୍ଟିଂରୁ ରଖାରଖି ହିଁ କରୁଛେ। କାଏଁ କି ରଖାରଖି କରୁଥିଲି ତ ଭାବଲି ଗୋଟେ ଭିଡ଼ିଓ ବନେଇ ଦେସି ତାର୍, ଆଉ ଟିକେ ଟିକେ କଥା ବି ହେଇଯିବି। ଆଉ ଟେବୁଲ୍ ଉପରେ କିଛି ସାମାନ ପଡ଼ିଥିଲା, ଏଇଟା ସବୁ ମୋର ପ୍ରେସକ୍ରିପସନ୍ ଡକ୍ଟରର ଆଉ ଫିର୍ ଅଙ୍ଗନବାଡ଼ିର କାଗଜ ଫାଗଜ ସବୁ ଥିଲା, ତ ସବୁକେ ମୁଇଁ ସାଇଜ୍ କରି କରି ରଖି ଦଉଛେ। କପଡ଼ା ଯେନ୍ତା ଆପଣମାନେ ଦେଖିଥିବେ, ସୋଫାରେ କପଡ଼ା ଶୁଖୁଛେ, ଘର ଯାକ ହେନ୍ତା ସବୁଆଡ଼େ ମୁଇଁ ଶୁଖେଇଛେ ଫ୍ୟାନ୍ ଚଲେଇକିନା। ଆଉ ଏବେ ବସିକିନା ଟିକେ ସଫାସଫି କରୁଥିଲି ଟେବୁଲ୍ ଫେବୁଲ୍। ଆଉ ଆପଣମାନଙ୍କର ସାଙ୍ଗେ ଭାବଲି କଥା ହେବି ଆଉ ଗୋଟେ ଭିଡ଼ିଓ ବି ବନେଇଦେବି ବୋଲିକିନା ଭାବଲି। ଆଉ ଆଜି ମୁଇଁ ଏବେ କରବି, ଦିନ ବେଲେ ତ ଲଞ୍ଚ ଯାହା ବନା ହେଇଥିଲା ମୁଇଁ କିଛି ଦେଖେଇ ନାଇଁ ପାରି। ତ ଆଜି ଦିନ ବେଲେ ଖାନା ପିନା କାଣା ହେଇଥିଲା କାଣା ନାଇଁ, ମୁଇଁ ତ କିଛି ବି ସୁଟ୍ ନାଇଁ କରି, ଦେଖେଇ ନାଇଁ ପାରି। ହେନ୍ତା ବି ଏତେ କିଛି ଖାସ୍ ବି ନାଇଁ ବନେଇଥି। ହଁ, ଆଜି ଆମ ଘରୁ ଆସିଥିଲା ଖାନା, ମୋର୍ ଜେଜେମାଙ୍କର ଶ୍ରାଦ୍ଧ ଆଜି, ତ ଘରେ ଖାନା ପଠେଇଥିଲେ। ତ ସେଥିରୁ କିଛି ଅଛି ଯେନ୍ଟା ମତେ ରାତିରେ ହେଇଯିବା। ଆଉ ମୋର୍ ହଜବେଣ୍ଡ ଯାଇଛନ୍ ବାହାରକେ କିଛି କାମରେ, ତ ମୋର୍ ମା ଆଜି ଆସବେ ରାତିରେ ଶୋଇବାର୍ ଲାଗି। ଏକଲା ଏଇ ଟାଇମ୍ରେ ନାଇଁ ରହବାର୍ କଥା ବୋଲିକିନା ସେ ପଲେଇ ଆସବେ ରାତିରେ। ହେନ୍ତା ତ ମୁଇଁ ମ୍ୟାନେଜ୍ କରିଦେସି, କେନ୍ ଆଡ଼େ ଗଲେ ବି କାମରେ, ମାନେ ଏଲେକ୍ସ ଅଛି ତ ଏଲେକ୍ସ ସାଙ୍ଗେ ରହିଯାଏସି। କିନ୍ତୁ ଏବର୍ ଟାଇମ୍ ଟିକେ ଅଲଗା ନା, ସେ ବି ଡରୁଛନ୍ ଏକଲା ଛାଡ଼ବାର୍ ଲାଗି। ଦିନ ଯାକ ତ କଟି ଯାଏସି ଆରାମସେ, କିଛି ଟେନସନ୍ ନାଇଁ, କାମ ଧାମ ଇଆଡ଼େ ସିଆଡ଼େ କିନା, ରାତି ଟାଇମ୍ଟା ଆଟଲିଷ୍ଟ। ଆଉ ଏବେ ଏଇଟା ବାୟୋ ମାଉଣ୍ଟେନ୍ ଇବୋନି ବାୟୋଟିକ୍ର ଯେନ୍ ସିରମ୍, ହେଟା ମୁଇଁ ଆପ୍ଲାଏ କରୁଛେଁ ବାଲ୍ନେ। ଆଉ ତାର୍ ତ ରିଭ୍ୟୁ ମୁଇଁ ମୋର୍ ହିନ୍ଦୀ ଚ୍ୟାନେଲ୍ରେ ଛାଡ଼ିଥିଲି, କିଏ କିଏ ଦେଖିଥିବେ। ତାର୍ ଏଫେକ୍ଟ ବହୁତ ଭଲ୍ ଏ। ମଝି ମଝି ମୁଇଁ ଏନ୍ତା ଲଗେଇ ପକାସି ଫ୍ରି ଟାଇମ୍ ଦେଖିକିନା, ବାଲ୍ର ଲାଗି ବହୁତ ଭଲ୍ ଏ ଆଉ ଭଲ୍ ଫିଲ୍ ବି ହେସି। ଆଉ ମତେ ସୁଟ୍ କରୁଛେ, ମାନେ ପର୍ସନାଲି ତ ମତେ ଭଲ୍ ଲାଗ୍ସି। ତ ମୁଇଁ ଏଇଟା ଲଗେଇ ପକାସି, ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେ। କୁଣ୍ଡେଇ ହେଇଥିଲି ମୁଇଁ ସେଟା ଲଗେଇକିନା, ସିରମ୍ ଲଗେଇକିନା। ଆଉ ଏବେ ଯେନ୍ ଡ୍ରେସିଂ ଏରିଆ, ମୁଇଁ ସେଦିନ କହୁଥିଲି ନା, ବହୁତ ଖରାପ ଅଛେ କଣ୍ଡିସନ୍, ଫ୍ରି ଅଛେ ଏବେ, କିଛି କାମ ନାଇଁ ନା, ରାତି ଡିନର ଲାଗି ଖାନା ଅଛେ, ତ ମୁଇଁ ଟିକେ ସଫା କରିବି ଏବେ। ଏ ପୁରାଟାକେ ସବୁ ସାମାନ କାଢ଼ି ଦେଇଛେ, କିଛି କିଛି ଅଛେ କାଢ଼ିକିନା ଖଟ୍ ଉପରେ ଏକା ଗଦା ହେଇଛେ, ସବୁ ଦେଖା ହଉଥିବା, କିଛି କିଛି ଅଛେ, ତ ମୁଇଁ ସଫା ସୁତର ଟିକେ ଟିକେ କରିଦେସି ସବୁ। ଲାଷ୍ଟ କେବେ ସଫା କରିଥିଲି ଯେ ମତେ ବି ମନେ ନାଇଁ ନା, ବହୁତ ଦିନ ହେଲାନା, ବହୁତ ମାନେ ବହୁତ ଦିନ ହେଲାନା ଆକ୍ଚୁଆଲି। ତ ଜରୁରୀ ହେଇଯାଇଥିଲା ନା ଏବେ ସଫା କରବାରଟା ଏଇଟା। ତାର ଉପରେ ବି ତେଲ ଫେଲ ଦୁନିଆର ଜିନିଷ ପଡ଼ିଛେ, ମାନେ ତେଲ ମୁଇଁ ୟୁଜ୍ କରୁଛେ, ଏନେ ରଖି ଦଉଛେ, ତ ହେଥିର୍ ଲାଗି ଅବସ୍ଥା ଖରାପ। ଆଉ ଆପଣମାନକେ ମୋର୍ ଫେସ୍ ଆଜି ଜଣା ପଡୁଥିବା ରିଏଲରେ, ମାନେ ଲିପଷ୍ଟିକ୍ ନାଇଁ ଲଗାବାର ତ କେତେ ଡଲ୍ ଡଲ୍ ଲାଗୁଛେ। ଯେନ୍ ଗୋଟେ ଆକ୍ଟିଭ ଲାଗ୍ସି ନା, ଚେହେରା ଫ୍ରେଶ୍ ଲାଗ୍ସି ଲିପଷ୍ଟିକ୍ ଲଗେଇଲେ, ହେଥିର୍ ଲାଗି ମୁଇଁ ଲିପଷ୍ଟିକ୍ ଲଗାସି ଭିଡ଼ିଓ ମାନକେ ଯେ ଟିକେ ପ୍ରେଜେଣ୍ଟେବଲ୍ ଲାଗୁ ବୋଲିକିନା। ନର୍ମାଲି ହେନ୍ତା ଦେଖବାର୍ ଗଲେ ପୁରା ଗୋଟେ ଅଜୀବ, ପୁରା ବେମାର ବେମାର ହେନ୍ତା ଦିଶସି। ହେଟା ହେଲା କଥା। ଆଉ ତ ଏଇଟା ଯେନ୍ ଦୁଇଟା ଡ୍ରୟର ଅଛେ, ତଲଟା ଆକ୍ଚୁଆଲି କାମ ନାଇଁ ଦେବାର, ମାନେ ଖୁଲବାର ହିଁ ନାଇଁ, ଜାମ୍ ହେଇଯାଇଛି। ଏଟାକେ କିଛି ଗୋଟେ କରବାର ପଡ଼ବା, ଟୋଟାଲି ନାଇଁ ଖୁଲବାର। ତ ମୁଇଁ ଏଥିନେ ସାମାନ ପତର ବି ଆଉ ନାଇଁ ରଖବାର କି ୟୁଜ୍ ବି ନାଇଁ କରବାର। ଉପରଟା କାମ ଦଉଛେ ଆଉ ମିରରର ପଛ ସାଇଡ୍ରେ ଅଛେ, ସ୍ପେସ୍ ଅଛେ ରଖବାର ଲାଗି, ତ ସେଟା କାମ ଦଉଛେ, ମାନେ ସେଟା ରଖି ହଉଛି। ତ ଏବେ ମୁଇଁ ବଡ଼ ଭୁଲ କାମ କରି, ମୁଇଁ ଗୋଟେ କପଡ଼ା ଧରିକିନା ବସବାର ଥିଲା, ମତେ ଫେର୍ ଥରେ ଆନି ଯିବାର ପଡ଼ବା। ଏଟା ମାନେ ଗୋଟେ ପନିଶମେଣ୍ଟ ନା, 25 ଥର ଉଠା ବସା। ତ କେନ୍ତା କିନା ମୁଇଁ ଅର୍ଗାନାଇଜ୍ କରସି ମୋର୍ ଡ୍ରେସିଂ ଏରିଆକେ, ତାର୍ ଭିଡ଼ିଓ ତ ମୁଇଁ ଗୁଟେ ଗୁଟେ କରି ନାଇଁ ଦେଖାନେ, କାଏଁ କି ବହୁତ ଲମ୍ବା ବି ହେଇଯିବା। ଆଉ ଗୁଟେ ଭିଡ଼ିଓ ଅଛେ ଅଲରେଡ଼ି ମୋର୍ ହିନ୍ଦୀ ଚ୍ୟାନେଲ୍ରେ କି ମୁଇଁ କେନ୍ତା କିନା ରଖ୍ସି। ତ ଏବେ ମୁଇଁ ହେତ୍କି ଆଉ କିଛି ନାଇଁ ଦେଖାବାର୍ ନା, ବାସ୍ ମୁଇଁ ରଖି ଦଉଛେ। ବୋଧେ ଇ କ୍ଲିପ୍, ଇ ଭିଡ଼ିଓକେ ମୁଇଁ ସର୍ଟକଟ୍ରେ କାଟି କୁଟା କିନା ଦେଖେଇଦେବି ବୋଧେ। ଦେଖାଯାଉ, କାହିଁକି ବହୁତ ଲମ୍ବା, ଅନନେସେସରିଲି ଲମ୍ବା ହେଲେ କାହାକେ ଇଚ୍ଛା ବି ନାଇଁ ଲାଗେ ଦେଖବାର୍ ଲାଗି। ଟେବୁଲ୍ ଭିତରଟା ସବୁ ରଖିଦେଲି, ଆଉ ଖଟେ ବି ସାମାନ ଯାକ ପଡ଼ିଛେ ଦୁସୁଥିବା, ସବୁକୁ ରଖବାର ଅଛେ। କାନରଟା ମାନେ ସବୁ ଯେତ୍କି ମୁଇଁ ପିନ୍ଧୁଛେ, ମାନେ ରେଗୁଲାର ପିନ୍ଧୁଛେ, ଆନିକିନା ସେ ଡ୍ରେସିଂ ଟେବୁଲ୍ରେ ଏକା ରଖୁଛେ। ତ ଡ୍ରେସିଂ ଟେବୁଲ୍ ଭିତରୁ ମୋର୍ କାନର ଏକା ଏତ୍କି ବାହାରଲା। କେନ୍ଟା କାଣା ହେଇଛେ, ତାକେ ଅଲଗା ଅଲଗା କରିକିନା ଫେର୍ ଭରବାର୍ ଅଛେ। ଆର୍ ଯେତ୍କି କାନରଟା ହେଇଛେ, ଗୁଟେ ଦୁକାନ ଗୁଟେ ଦେଲେ ବି ହେବା, ଏତେ ସାରା କାନରଟା ମୁଇଁ ଜମେଇଛେ। ହେଲେ ବି ମତେ ବହୁତ ଲୋଭ୍ ଇୟରିଂ ପ୍ରତି। ଆଉ ମୁଇଁ ପିନ୍ଧୁଛେ ବି ନା, ବୋଇଲେ ଗୋଲ୍ଡର ତ ମୁଇଁ ଏତ୍କି ନାଇଁ ପିନ୍ଧେ, ଡ୍ରେସ୍ ମ୍ୟାଚିଂର ମତେ ଇୟରିଂ ପିନ୍ଧବାର୍ ଏତେ ସଉକି। ସେ ଡ୍ରେସ୍ର ଯେତ୍କି ସଉକି ନି, ଇୟରିଂର ତାର୍ ଅଧିକା ସଉକି। ତ ଦୁନିଆର ସାମାନ ସବୁ ବାହାରିଛେ, ଫ୍ୟାନ୍ର ଲାଗି ନାଇଁ ଶୁଭୁଥିବା, ବନ୍ଦ କରିଦଉଛେ। ତ ଦୁନିଆର ସାମାନ ସବୁ ବାହାରିଛେ, ଦୁନିଆର ସାମାନକେ ରଖବାର ଅଛେ। ତାପରେ ସିଆଡ଼େ କପଡ଼ା ଦୁସୁଥିବା, ସବୁ ଧୁଇଲା କପଡ଼ା ଅଛେ, ମାନେ ଫ୍ୟାନ୍ରେ କିଛିଟା ଶୁଖି ଯାଇଥିଲା, ଆଉ ଗୋଟେ ଦୁଇ ଦିନ ଆଗରୁ ବି ଧୁଇକିନା ରଖା ହେଇଥିଲା, ଯେନ୍ଟା କି ମୁଇଁ ଫୋଲ୍ଡ ନାଇଁ କରିଥିଲି, ଶାଢ଼ୀ ମାନେ ସବୁ ଧୁଆ ହେଇଥିଲା। ତ ସବୁ ଏବେ ବସିକିନା ମୁଇଁ କରବି, ଯେତ୍କି ପାରବି କରବି, ଆଉ ମାନେ କିଛି ଇଏ ନାଇଁ, ଜବରଦସ୍ତି ନାଇଁ, ଯେତେ ପାରବି ସେତ୍କି କରବି। ପାରୁଛେ ତ କରି ଚାଲିଛେ ରଖା ରଖି। ଆଉ ମେନ୍ ବେଶୀ କାମ ମୋର ହେବା ଆଉ କିଛି ଟାଇମ୍ ପରେ ଷ୍ଟାର୍ଟ ହେଇଯିବା। ତ କାଏଁ କି ମତେ ଘର୍ ବହୁତ ଦିନର ଲାଗି ଛାଡ଼ବାର ଅଛେ ଏବେ। ତ ତାର୍ ଆଗରୁ ଆଉ ବହୁତ ଦିନ ହେଲା ମୁଇଁ ସଫା ନାଇଁ କରବାର ସବୁ ଜାଗାକେ, ନାଇଁ ପାରବାର ଆଉ ନାଇଁ କରବାର ଆକ୍ଚୁଆଲି। ତ କିଚେନ୍ ଟିକେ ମତେ ସଫା କରବାର ଅଛେ, ସେଲ୍ଫ ମାନେ ପେପର ଫେପର ସବୁ କାଢ଼ିକିନା, ପେପର ଚେଞ୍ଜ କରିକିନା ଫିର୍ ଥରେ, ମାନେ ଯେତ୍କି ବେଲେ ଘର୍ ସିଫ୍ଟ କରିଥିଲି ସେ ଟାଇମ୍ରେ ଏକା ଯାହା ମୁଇଁ ରଖିଥିଲି, ତ ମତେ ଫେର୍ ଥରେ ଅର୍ଗାନାଇଜ କରିକିନା ଗୋଟେ ଥର ଆଉ ଥରେ ରଖିଦେଲେ ଏକା ଟିକେ ଭଲ୍ ଲାଗ୍ବା। କାଏଁ ଯେ କି ଏବେ ମୋର୍ ଡେଲିଭରି ପରେ ମୁଇଁ ଘରକେ ପଲେଇବି, ମା ଘରକେ। ଆଉ ମୋର୍ ଶାଶୁ ମାନେ ସମସ୍ତେ ଆସବେ, ତାଙ୍କେ ବି ଭଲ୍ ଲାଗ୍ବା ସଫା ସଫି କରିଦେଇଥିବି ଯଦି। ତ ଯେତ୍କି ହଉଛେ ମୋର୍ ଦ୍ୱାରା ମୁଇଁ କରିଦେମା ସଫା ସଫି। ଆଉ କାଣା? ଟେବୁଲ୍ ଦେଖେଇ ଦଉଛେ, ଗୋଟେ ମିନିଟ୍, କେନ୍ତା ରଖଲି। ତ ଇ ଟେବୁଲ୍କେ ଦେଖନ୍, ଏବେ ଏନ୍ତାରେ ଜଣା ନାଇଁ ପଡୁଥିବା ମୁଇଁ କେନ୍ତା କିନା ରଖିଛେଁ ଠିକ୍ ସେ, ହେଲେ ବି ମୁଇଁ କହି ଦଉଛେଁ। ପାଉଚ୍ରେ ଯେତ୍କି ବିନ୍ଦି ସବୁ ବାହାରେ ବାହାରେ ଖୁଲା ଥିଲା, ପାଉଚ୍ରେ ପୁରେଇ ଦେଲି, ପାନିଆ ମାନେ ସବୁ ତଲେ, ଆଉ ମୋର୍ I ସ୍ୟାଡୋ ପ୍ୟାଲେଟ୍ ତାର୍ ତଲେ, ନାଇଁ ଦିଶବାର୍ ନି ଆକ୍ଚୁଆଲି ଟିକେ ଠିକ୍ ସେ, ଏନ୍ତା ରଖିଦେଇଛେଁ। ଆଉ ରେଗୁଲାର ଯାହା ମୋର୍ ରେଗୁଲାର ୟୁଜ୍ ହେସି, ସବୁକେ ଇନେ ରଖିଦେଇଛେଁ। ଇଟା ଗୁଟେ ବାସ୍କେଟ୍, ଇଟା ଲିପଷ୍ଟିକ୍ ଅଛେ, ଆଉ ନେଲ୍ ପଲିସ୍ ଗୁଟେ ଦୁଇଟା ଅଛେ ଇନେ। ଆଉ ଇଟା ଗୁଟେ ବାସ୍କେଟ୍ ଖାଲି ମାନେ ଫାଉଣ୍ଡେସନ୍, ହାଇଲାଇଟର, ଇଟା ସବୁ ମାନେ ଯେତ୍କି ମୁହଁର। ଆଉ ଇନେ ଗୁଟେ ଇଟା ଇନେ ସବୁ ମୁଇଁ ରଖିଛେଁ ଆଖିର ମେକଅପ୍ର ସବୁ, ମାନେ ଲାଇନର୍ ଫାଇନର୍, କାଜଲ, ସବୁ ଯାହା ଯାହା ଥିସି, ସବୁ ଇନେ ରଖିଛେଁ, ଆଇବ୍ରୋ କିଟ୍ରୁ ନେଇକିନା ସବୁ। ଆଉ କାଣା? ଇନେ କିଛିଟା ଭେସଲିନ୍, କ୍ୟାଣ୍ଡିଡ୍ ବିର ଲୋସନ୍, ଇନେ ପେନ୍ ଦୁଇଟା ରଖିଛେଁ, ମାନେ ମୋର୍ ଦରକାର ଟାଇମ୍ରେ ପେନ୍ ୟୁଜ୍ କରବାର୍ ଲାଗି ଦୁଇଟା ଇନେ ରହିଗଲା ମୋର୍। ଆଉ ଇଟା ମୋର୍ ରେଗୁଲାର ଏବେ ଯେନ୍ଟା ଲଗଉଛେଁ, ଫେସ୍ ଜେଲ୍, ମଶ୍ଚରାଇଜର୍ ବି କେବେ କେବେ ଲଗେଇସି, କେବେ କେବେ ଇଟା, ମୋଷ୍ଟଲି ଇଟା ଏକା ଲଗଉଛେଁ, କାଏଁ ଯେ କି ଟି ଟ୍ରି ଅଏଲ୍ର ଆଉ ପିମ୍ପଲ୍ସ ବହୁତ ହଉଛେ। ଆଉ ଏଇଟା ହେଲା କେମିକାଲ ଫ୍ରି ପ୍ରଡକ୍ଟ। ମୁଇଁ ଗୋଟେ ଦିନ ଆପଣମାନଙ୍କର ସାଙ୍ଗେ ସେୟାର କରିବି, ଥ୍ରୁ ଆଉଟ୍ ପ୍ରେଗନେନ୍ସି ଯାହା ଯାହା ମୁଇଁ ପ୍ରଡକ୍ଟ ୟୁଜ୍ କରିଛେଁ, ସବୁ ଯାକ କେମିକାଲ ଫ୍ରି। ହଁ, ଗୋଟେ ଦିନ ସେୟାର କରିବି ନିହାତି। ଆଉ ଇନେ ଏନ୍ତା ନେଲ୍ ପଲିସ୍ ରିମୁଭର୍, କିଛିଟା ମଶ୍ଚରାଇଜର୍, ମୋର୍ ରେଗୁଲାର ବାଲା ପରଫ୍ୟୁମ୍, ଡିଓ, ଏନ୍ତା ସବୁ ରଖିଛେଁ। ଯେତ୍କି ହେଇଗଲା ଏଇଟା ଡ୍ରୟରର କାମ। ଆଉ ଇ ଜାଗା ଟିକେ ମତେ ବି କ୍ଲିନ୍ କରବାର୍ ପଡ଼ବା। ଇନେ ତ ଇନେ ଯାହା ଯାହା ରଖିଛେଁ, କେତେ ଏମର୍ଜେନ୍ସି ସାମାନ ମାନେ ସବୁ ଇ ସାଇଡ୍ରେ ମୁଇଁ ଶୁଇସି ନା, ମୋର୍ ବେଡ୍ ସାଇଡ୍ରେ ଥିସି। ମୁଇଁ ଆପଣମାନକେ କହିଦଉଛେ କେତେ କାଣା ଏମର୍ଜେନ୍ସି। ଅମୃତାଞ୍ଜନ ବ୍ୟାକ୍ ପେନ୍ର ରୋଲ୍ ଅନ୍, ଏଇଟା ତ ବହୁତ ଜରୁରୀ, କାଏଁ ଯେ କି ମତେ ସିଭିୟର ବ୍ୟାକ୍ ପେନ୍ ହଉଛେ। ଆଉ ଟିକେ ଚଲାବୁଲା କଲେ ବାହାରି ଯାଉଛେ ବ୍ୟାକ୍ ପେନ୍। ତ ଏଇଟା ଗୋଟେ ଜିନିଷ, କାଏଁ ଯେ କି ବି ଘସି ନାଇଁ ହୁଏ। ତ ଏଇ ଗୋଟେ ଜିନିଷ ଯେନ୍ଟା କି ଲଗେଇଦେଲେ ଟିକେ ଟାଇମ୍ର ଲାଗି ମତେ ରିଲିଫ୍ ମିଲୁଛେ। ଆଉ ବାୟୋ ଅଏଲ୍, ଯେନ୍ଟା କି ସମସ୍ତେ ଜାଣିଥିବେ ବାୟୋ ଅଏଲ୍ କାଏଁଯେ ୟୁଜ୍ ହେସି, ଷ୍ଟ୍ରେଚ୍ ମାର୍କ ନାଇଁ ଆସୁ ବୋଲିକିନା। ଇନେ ମୁଇଁ ଗୋଟେ ବଢ଼ିଆ ଜିନିଷ ଗୋଟେ ସେୟାର କରବି। କାଏଁଯେ କି ମୁଇଁ ଷ୍ଟାର୍ଟିଂରୁ କୋକୋନଟ୍ ଅଏଲ୍, ଇନେ ଅଛି କୋକୋନଟ୍ ଅଏଲ୍ ୟୁଜ୍ କରୁଥିଲି, ମାନେ ବେଲି ଏରିଆରେ ମୋର୍ 3 ମାସରୁ କି 4 ମାସରୁ ହେନ୍ତା ରେଗୁଲାର ୟୁଜ୍ କରୁଥିଲି। ତ ମତେ ଆଜି ତକ୍ କେ ଇଚିଂର ପ୍ରୋବ୍ଲେମ୍ ନାଇଁ ନା ବିଲକୁଲ ବି। ମତେ ଏବେ ମୋର୍ ସେଭେନ୍ଥ କମ୍ପ୍ଲିଟ୍ ହେଇଯିବା ବହୁତ ଜଲ୍ଦି, କିନ୍ତୁ ଇଚିଂର ପ୍ରୋବ୍ଲେମ୍ ନାଇଁ ନା କି ଗୋଟେ ମାର୍କ ବି ନାଇଁ ଆସବାର୍। ତ ଏତ୍କି ଦିନ ତକ୍ ଏଟା ଲଗେଇଲି କୋକୋନଟ୍ ଅଏଲ୍, ଆଉ ଏବେ ମୁଇଁ ଲଗଉଛେ 7 ମନ୍ଥରୁ ବାୟୋ ଅଏଲ୍। ଏଟା ଲଗେଇବି ଏବେ, ଡେଲିଭରି ପରେ ବି କିଛି ଟାଇମ୍ ତକ୍ ମୁଇଁ ଲଗେଇବି। ତ ଯିଏ ବି ହେନ୍ତା ପ୍ରେଗନେନ୍ସି ଚାଲିଛେ କି ପ୍ଲାନ୍ କରୁଛନ୍, ଷ୍ଟାର୍ଟିଂରୁ ସବୁବେଲେ ପେଟ୍କେ ଯେନ୍ ଯେନ୍ ଏରିଆ, ମାନେ ଲେଡିଜ୍ ମାନଙ୍କର ଯେନ୍ ଯେନ୍ ଏରିଆ ଏକ୍ସପାଣ୍ଡ ହେସି ଆଉ ଷ୍ଟ୍ରେଚ୍ ମାର୍କ ଆଏସି, ସବୁକେ ଆଗରୁ ଯଦି ଭଲ୍ ହିସାବରେ ତେଲ୍ ଲଗେଇକିନା ରଖବେ ବେଲେ କିଛି ବି ପ୍ରୋବ୍ଲେମ୍ ନାଇଁ ହୁଏ। ଡ୍ରାଏ ହେଲେ ଏକା ସ୍କିନ୍, ଷ୍ଟ୍ରେଚ୍ ହେଲେ ଷ୍ଟ୍ରେଚ୍ ମାର୍କ ଆଏସି ଆଉ ଖୁଜଲି ହେସି। ଖୁଜଲିର ମତେ ବିଲକୁଲ ବି ପ୍ରୋବ୍ଲେମ୍ ନାଇଁ ହେବାର୍। ଆଉ ଯିଏ ବି ଶୁଣୁଛନ୍, ଘରେ ସମସ୍ତେ କହୁଛନ୍ ଯେ କାଶ ଆମେ ବି ଇ ଜିନିଷଟା ଆଗରୁ ଜାଣିଥିତୁ। ତ ମତେ ଗୁଟେ ଦିନ ବି ଖୁଜଲିର ପ୍ରୋବ୍ଲେମ୍ ନାଇଁ, ନାଇଁ ହେଲେ ବହୁତ ଖୁଜେଇସି ପରେ ସମସ୍ତଙ୍କେ। ଏଟା ଗୋଟେ ତେଲ୍, ଏଟା ମୋର୍ ଶାଶୁଙ୍କର ତେଲ୍, ଗୋଟେ ଦୁଇଟା ମୁଇଁ ରଖିଥିଲି, କାଏଁଯେ କି ମତେ ବ୍ୟାକ୍ ପେନ୍ର ପ୍ରୋବ୍ଲେମ୍ ଆଗରୁ ଥିଲା, ଏବେ ତ ଖୈର ବହୁତ ବଢ଼ି ଯାଇଛେ, ସେଟା ଛାଡ଼। ଏଟା ଏବେ ମୁଇଁ ଲଗଉଥିଲି ଯେନ୍ ହେୟାର ସିରମ୍, ଆଉ ଏଟା ସବୁ ହେଲା ତେଲ୍। ମାନେ ଏତେ ପ୍ରକାରର ତେଲ୍ ମୁଇଁ ୟୁଜ୍ କରୁଛେଁ ପୁରା ବଡିରେ, ତ ହେନେ ଖାଲି ତେଲ୍ ହିଁ ରହିଯାଇଛେ। ଏଟାକେ ମତେ ଭଲସେ ଟିକେ କ୍ଲିନ୍ କରବାର ପଡ଼ବା। ବା ଗୋଟେ ଜିନିଷର ଲାଗି ମୁଇଁ ୟୁଜ୍ କରୁଥିଲି, କିନ୍ତୁ ଏବେ ସେଟା ଆଉ ଗୋଟେ ଜିନିଷର ଲାଗି ୟୁଜ୍ ହଉଛି, ମାନେ କିଛି ଲାଗି ୟୁଜ୍ ନାଇଁ ହେବାର୍, ହେନ୍ତା ଫାଲତୁରେ ଅଛେ। ତ ତାର ୟୁଜ୍ ହେଲା, ଇନେ ମୁଇଁ କ୍ଲଚର୍ ଆଉ ହେୟାର ବ୍ୟାଣ୍ଡ, ମାନେ ଯେତ୍କି ରେଗୁଲାର ୟୁଜ୍ ହେସି ସବୁ ଇନେ ରଖ୍ସି ମୁଇଁ। ତ ଏଇଟା ଫେର୍ ଥରେ ରଖିଦମା। ଆଉ ଏଇଟା ମୋର୍ ନାଜାଲ ଡ୍ରପ୍ ଏ। ତ ମତେ କାଏଁଯେ କି ସାଇନସ୍ର ପ୍ରୋବ୍ଲେମ୍ ଅଛେ, ମୋର୍ ନାକ୍ ବନ୍ଦ ରହୁଥିସି। ଅତି ଏମର୍ଜେନ୍ସି ନାଇଁ ହେଲେ ମୁଇଁ ୟୁଜ୍ ନାଇଁ କରେ। ଯେତେବେଲେ ତକ୍ ମୁଇଁ ସହି ହଉଛି, ମାନେ ବ୍ରିଥ୍ କରିପାରୁଛେ, ମୁଇଁ କରସି। ପୁରା ଚୋକ୍ ହେଇଗଲେ ଦୁଇଟା ଜାଗା ନାକ୍, ଏଇଟା ୟୁଜ୍ କରବାର୍ ଲାଗି ପଡୁଛେ। ଆଉ ଏଇଟା କାଣା? ଇୟରିଂ, ୱାଚ୍, ଏଇଟା ସବୁ ଅଛେ, ଆଉ ଚୁଡ଼ି ଅଛେ। ଏଇଟା ଟିକେ ମତେ ସର୍ଟ ଆଉଟ୍ କରବାର୍ ଲାଗି ପଡ଼ବା, କାଏଁଯେ କି ସବୁ ଗୁଟେ ଜାଗାରେ ଜମେଇ ଦେଲି ନା, ମାନେ ଜମି ଗଲା ନା ଧୀରେ ଧୀରେ, ତ ସବୁଥିର ଅବସ୍ଥା ଖରାପ। ସରିଲା ତାର କାମ ତମାମ। ଆଉ ଗୋଟେ ଇୟରିଂ ବଢ଼ିଆ ଦିଶୁଛି ନା? ମତେ ବେଶୀ ଭଲ ଲାଗ୍ସି ଏଇଟା। ୟେଲୋ କଲର୍ର ୱେଷ୍ଟର୍ଣ୍ଣ ଆଉଟଫିଟ୍ରେ ବେଶୀ ସୁନ୍ଦର ଦିଶବା ଏଇଟା। ଭଲସେ ରଖି ନାଇଁ ପାରବାର୍ ନା, ତ ଦାଗ ଲାଗି ଯାଉଛି। ଆଉ ମୋର ଅଧିକାଂଶ ଇୟରିଂ, ଅଧିକାଂଶ ମାନେ ବହୁତ ସାରା ଇୟରିଂ ସବୁ ମିନ୍ତ୍ରାରୁ ହିଁ। ଇୟରିଂର ବି ମୋର କଲେକ୍ସନ୍ ଅଛି ହିନ୍ଦୀ ଚ୍ୟାନେଲ୍ରେ, ଯଦି କିଏ ନାଇଁ ଦେଖିଥିବେ ବୋଇଲେ ଦେଖି ପକାବେ। ମୋଷ୍ଟଲି ସବୁ ଦେଖିଥିବେ, ସେନର ଭିଉଅର୍ସ କାହିଁ ନା ଅଛନ୍। ଯଦି କିଏ ନାଇଁ ଦେଖବାର୍, କି ଭିଡ଼ିଓ ଫ୍ୟୁଚର୍ରେ କିଏ ଦେଖୁଛନ୍ ବେଲେ ଦେଖି ପକାବେ ମୋର ଇୟରିଂସର କଲେକ୍ସନ୍। ଆଉ ତାର ବାଦ ବି କିଛିଟା ବଢ଼ି ଯାଇଛେ, ମୁଁ ଆଉ ଦିନେ ଆଉ ଗୋଟେ ବନେଇବି, ଇୟରିଂସ କଲେକ୍ସନ୍ ପାର୍ଟ 3 କେବେ ଗୋଟେ ବନେଇମା। ଆଉ ଏବେ ଆଉ ତ ନାଇଁ ଲାଗବାର୍ ପସିବଲ୍। ଚେଞ୍ଜ ପଇସା କିଛି ପଡ଼ିଛି ଆଉ ଚିପକି ଯାଇଛେ ତେଲରେ, ଏଟାକେ ସଫା କରବାର ପଡ଼ବା। ପ୍ଲିଜ୍ ମତେ ଜଜ୍ ନାଇଁ କରବେ ଯେ ଏନ୍ତା କିନା ରଖିଛେ ବୋଲି, କାଏଁଯେ କି ମୋର୍ ଲାଗି ଏବେ ନିଜେ ରାନ୍ଧିକିନା ଖାଇବାରଟା ବି ବହୁତ ବଡ଼ କଥା ଏ। ଆଉ ସେନେ ଘରର ଯାହା ଯାହା ଥିସି ଗୋଟେ ଲେଡିଜ୍ର କାମ A to Z ସବୁ କରୁଛେଁ। ତ ସାଫ ସଫାଇ ଏକ୍ସଟ୍ରା ଜିନିଷ ମୁଇଁ କାମ ଖୋଜିକିନା କରି ନାଇଁ ପାରବାର୍ ଏବେ। କାଁ ଗୋଟେ ଜିନିଷ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଚାହିଁବି। ମତେ ଗୋଟେ ଜିନିଷ ବହୁତ ଇଚ୍ଛା ହଉଛେ, କେବେ ନା କେବେ ଗୋଟେ ଯେନ୍ ଦିନ ମୁଡ଼କେ ପଶବା ଯାଇକିନା କରି ପକାବି। ସେଟା ହେଲା ମାନେ ଇନେ ଯେନ୍ ଆମେ ପିନ୍ଧସୁ ନା, ମତେ ଇନେ ଗୋଟେ ପିନ୍ଧବାର ବହୁତ ଇଚ୍ଛା ଅଛେ। ନାକେ ମୁଇଁ ପିନ୍ଧୁଥିଲି, ଏବେ ଦେଖନ୍ ଏଟା ମାର୍କ ଥିବା, ନାକେ ପିନ୍ଧୁଥିଲି ଯେ ବନ୍ଦ ହେଇଗଲା, ମାନେ ବନ୍ଦ କରିଥିଲି, ଟିକେ ସେପ୍ଟିକ୍ ହେଇଗଲା ଗୋଟେ ଟାଇମ୍ରେ, ମାନେ ଫିଫ୍ଥ, ସରି, 6, 7th କ୍ଲାସ୍ରେ ପିନ୍ଧୁଥିଲି। ତାପରେ ଗୋଟେ ଟାଇମ୍ ପରେ ନା ଯେତ୍କି ମୁଇଁ ଚେଞ୍ଜ କଲି ନୋଜ୍ ପିନ୍, ଟିକେ ମୁଟାଟା ପିନ୍ଧିଥିଲି, ତ ସେପ୍ଟିକ୍ ହେଇକିନା ଫୁଲିକିନା ବ୍ଲଡ଼ ଫ୍ଲଡ଼ ବାହାରିଲା, ବହୁତ ଧନ୍ଦା ହେଲା, ତ ମୁଇଁ ଖୋଲିଦେଲି। ତ ତାର ପରରୁ ନାକେ ବନ୍ଦ ହେଇଗଲା। ଏବେ ଇଚ୍ଛା ଲାଗ୍ସି ଗୋଟେ ଗୋଟେ ଥର, ଫେର୍ ଗୋଟେ ଗୋଟେ ଥର ଭାବସି ସୁଟ୍ କରବା ନାଇଁ କରବା ବୋଲିକିନା, ତ କେବେ ଟ୍ରାଏ ନାଇଁ କରବାର ନାକେ। କିନ୍ତୁ ଇନେ ମତେ ପିୟର୍ସ କରବାର ବହୁତ ଇଚ୍ଛା ଅଛେ। ଆଉ ଗୋଟେ ଥର ଗୋଟେ ଇଣ୍ଟରେଷ୍ଟିଂ ଷ୍ଟୋରି ଗୋଟେ ମତେ ମନେ ପଡ଼ଲା, ମୁଇଁ ସେୟାର କରୁଛେ। ଥରେ ନା, ଗୋଟେ ଏତେ ସଉକିର ମାଡ଼େ, ଏଇଟା ତ ଗୋଟେ ଅଛେ, ଇନେ ଗୋଟେ ଆଉ ଇନେ ଗୋଟେ, ମାନେ ମୁଇଁ ଦୁଇ ଦୁଇଟା କରି ପକେଇଥିଲି। ତ ତାର ରିଜନ ହଉଛି ଇନେ ଟିକେ ବଡ଼ ଷ୍ଟୋନ୍, ଫିର୍ ଟିକେ ତାରନୁ ଟିକେ ଛୋଟ, ତାପରେ ଆଉ ଗୋଟେ ଛୋଟ, ଏନ୍ତା ସିରିୟଲି ହ୍ୱାଇଟ୍ ଷ୍ଟୋନ୍ ତିନିଟା ପିନ୍ଧବାର ମତେ ଏତେ ସଉକି ଚଢ଼ିଥିଲା। ତ ହେଟା ଫିର୍ କେନ୍ତା ଯେନ୍ ଗନ୍ ସୁଟ୍ରେ କରସନ୍, ହେନ୍ତା କିଛି ମୁଇଁ ନାଇଁ କରି। ଯାଇକିନା ଗୋଟେ ହସ୍ପିଟାଲରେ, ଜଣଙ୍କର ସାଙ୍ଗେ ଯାଇକିନା ଗୋଟେ ହସ୍ପିଟାଲରେ ନିଡିଲରେ ହୋଲ୍ କରେଇଥିଲି, ମାନେ କେତେ ସେ ସଉକି। ଆଉ କାଁ ଯେ ମୁଇଁ କରିଥିଲି ଭଗବାନ, ଆଉ କରି ତ ଦେଲି। ଗୁଟେ ସାଇଡ୍‌ର ଏଇଟା ସେ ପୁରା ନିଡିଲରେ ଏନ୍ତା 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 କରିକିନା କଲେ। ତାପରେ ଗୁଟେ କରଲା ପରେ ଆଉ ଗୁଟେ କରିଦେଲେ, ତ ଗୁଟେ ସାଇଡ୍ ଏତେ ଜୋର ପେନ୍ ହଉଛି। ତାପରେ କାଁ ଯେ ଗୁଟେ ଗୁଟେ ହୋଲ୍ କରଲି ନା ଗୁଟେ ସାଇଡ୍‌ରେ, ତ ଆଉ ଗୁଟେ ସାଇଡ୍‌ରେ କରବାର ଅଛି, ତ ସହି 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 ସହି, ମାନେ ବେଶୀ ଏବେ ମାନେ ବଡ଼ ହେଲା ପରର ଷ୍ଟୋରି ଏଇଟା, ଛୁଆ ବେଲର କଥା ବି ନାଇଁ ସେ, ବଢ଼ିଥିଲି ନା। ତ ସହିଦେଲି, କେନ୍ତା କିନା ସହିଲି ଭଗବାନକେ ଜଣା। ତ ଚାରଟା ହୋଲ୍ ନିଡିଲରେ ସେ ପୁରା ଏନ୍ତା ଏନ୍ତା କରିକିନା କରିଛନ୍। ଆଉ ତାପରେ ସେଟା ମେଡିସିନ ଫେଡିସିନ ଦେଲେ, ଅଏଣ୍ଟମେଣ୍ଟ ଦେଲେ, ନର୍ସ ଜଣେ ଏକା କରିଦେଇଥିଲେ। ଅଏଣ୍ଟମେଣ୍ଟ ଫଏଣ୍ଟମେଣ୍ଟ ଦେଲେ ସବୁ। ଫାଷ୍ଟ ସୂତା ଲାଗଲା, ଫିର୍ ସୂତା କାଢ଼ିକିନା କାଠି ନିଜେ ନିଜେ ପୁରେଇଲା ବେଲେ କେତେ କଷ୍ଟ ହୁଏ। ଆଉ ମାନେ କିଛି ଷ୍ଟୋନ୍ ପିନ୍ଧବାର୍ ଏନ୍ତା ଅବସ୍ଥାରେ ସେଟା ନେଇଥି। ଶୁଖଲା ଏକା ନି, ଶୁଖଲା ଏକା ନି, ପୁରା ପୁଜ୍ ବାହାରଲା, ବ୍ଲଡ୍ ବାହାରଲା, ଏନ୍ତା ପେନ୍ ହୁଏ। ଦୁଇଟି ଯାକ କାନ୍ ହେଲେ ବି ମୁଇଁ ରଖିଥିଲି, ମାନେ ମତେ କେତେ ସଉକି। ସିଧା ଏକା ଶୁଇଲି ବହୁତ ଦିନ ତକ୍, ନା ଇଆଡ଼େ ଶୁଇ ହଉଥିଲା ନା ଇଆଡ଼େ ଶୁଇ ହଉଥିଲା। 3 ମାସ ତକ୍ କେ ମୁଇଁ ଜଗିଛେଁ, କେବେ ତ ଶୁଖବା ବୋଲିକିନା। ତାପରେ ମଝି ମଝି ସେ କାଠି ବାହାରି ଯିବା କେନେ କାଣା ଲାଗିକିନା, ତ ତାକେ ଫେର୍ ଥରେ ଯେତ୍କି ହେଲେ ପସେଇବି ନା, ସେଟା ଆହୁରି କଷ୍ଟ ହେଇଯିବା। ଆଉ ସେ ମାନେ କେନ୍ତା ହୋଲ୍ କରିଥିଲେ, ପୁରା ଏନ୍ତା ଷ୍ଟ୍ରେଟ୍ ହୋଲ୍ ନାଇଥି, ଏନ୍ତା ବଙ୍କାରେ ହୋଲ୍ କରିଥିଲେ। ତ ସେ ଯେତ୍କି ବେଲେ ଖୁଜି ଖୁଜିକିନା ସେଟା ପିନ୍ଧବାର୍ ପଡ଼େ, ବହୁତ କଷ୍ଟ ହେଲା। 3 ମାସ ତକ୍ ମୁଇଁ ଜଗଲି, ଜଗଲି, ଜଗଲି। ତାପରେ ଫାଇନାଲି ଗୋଟେ ଦିନ ଭାବଲି ଯେ ହଉ ଛାଡ଼, ଆଉ ନେଇ ସହି ହୁଏ। 3 ମାସ ତକ୍ ଜଣେ ଷ୍ଟ୍ରେଟ୍ ହିଁ ଶୁଇଥିବା ବେଲେ ଭାବ, ପୁରା ଷ୍ଟ୍ରେଟ୍, ନା ଇଆଡ଼େ ନା ସିଆଡ଼େ ବିଲକୁଲ ବି ନାଇଁ ହେଇପାର। କାଏଁ ଯେ କି ଏଇଟା ତ ପୁରା ତ ପେନ୍ ହଉଥିବା। ଆଉ ତାପରେ କାଢ଼ିଦେଲି, ଆଣ୍ଟିବାୟୋଟିକ୍ ଖାଇଲି ତ ଶୁଖିଗଲା। ତ ଏବେ ଫେର୍ ଥରେ ସେ ସଉକି ଚଢ଼ିଛେ ଯେ ଏବେ ସେ ନିଡିଲରେ ମୁଇଁ ହୋଲ୍ ନାଇଁ କରେ। କେବେ ଯଦି ସେଟା ଫେର୍ ଜୋସ୍‌ର ଯଦି ଗୋଟେ ଆନାଦର ଲେବୁଲ୍‌କେ ଗଲା, ଯେନ୍ତା ଏଇଟା ଗୋଟେ ଆନାଦର ଲେବୁଲ୍‌କେ ଗଲା କି ଟାଟୁ କରିଦେଇଥିଲି, ହେନ୍ତା ଗୋଟେ ଜୋସ୍‌ର ଆନାଦର ଲେବୁଲ୍‌କେ ଗଲେ ଗୁଟେ ଗୁଟେ ଇନେ ମତେ ପିନ୍ଧବାକେ ଇଚ୍ଛା। ଆଉ ମୋର୍ ହଜବେଣ୍ଡକେ ବି ମୁଇଁ ପଚରେଇଲି, ତାଙ୍କେ ବି ମାନେ ହଁ କହିଲେ, ତାଙ୍କେ ବି ଇଚ୍ଛା ଯେ ହଁ ପିନ୍ଧିଲେ ଭଲ୍ ଦିଶବା ବୋଲିକିନା। ତ ଦେଖୁଁ କେବେ ମୁଡ୍ ହେବା ବେଲେ। ଏବେ ତ ଆଗକେ ଦୁନିଆର ପେନ୍ ସହବାର ଅଛି, ସେ ଭିତରେ ଯଦି କରିଦେଲି ତ କରିଦେଲି, ନହେଲେ ଆଗକେ ଦେଖମା। ଏଟା ଗୋଟେ ଷ୍ଟୋରି, ଲାଇଫରେ କେତେ ପ୍ରକାରର ଷ୍ଟୋରି, ଯେନ୍ ଯେନ୍ଟା ମନେ ପଡୁଥିବା ଗୋଟେ ଗୋଟେ ସେୟାର କରୁଥିବି। ତ ଯେନ୍ କପଡ଼ା ମୁଇଁ ଆଣିଥିଲି ସେଟାକେ ତେଲ୍ ଫେଲ୍ ନେଇ କରେ, ଆଉ ଗୋଟେ କପଡ଼ା ଟିକେ ଆନିକିନା ମତେ ଏଇଟା କ୍ଲିନ୍ କରବାର ପଡ଼ବା। ତ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛି ଟିକେ ଟାଇମ୍ ପରେ। ଯେତ୍କି କ୍ଲଚର୍ ଫ୍ଲଚର୍, ରବର ବ୍ୟାଣ୍ଡ ସବୁକେ ଏଇଟା ରଖିଦେଲି। ଏଇଟା ରେଗୁଲାର ୟୁଜ୍ ହଉଥିସି ତ ମୁଇଁ ଉପରେ ଏକା ରଖ୍ସି। ଲାଷ୍ଟ ଟାଇମ୍ ଗୋଟେ ଭିଡ଼ିଓ ବନେଇଥିଲି ସ୍ପେସିଆଲି ଏଥିର୍ ଲାଗି, ତ ସେନେ ବି ମୁଇଁ ମେନସନ୍ କରିଦେଇଥିଲି, ଯାହା ଯେତ୍କି ସବୁବେଲେ ୟୁଜ୍ ହଉଥିସି ସେଟା ଉପରେ ଉପରେ ଏକା ମୁଇଁ ରଖିଥିସି। ଆଉ ଇୟରିଂ ମାନେ ଯେତ୍କି ଥିଲା ସେଟାକେ ମୁଇଁ ଅଲଗା ଅଲଗା ରଖିଦଉଛେଁ। ଏଇଟା ଗୋଟେ ଛୋଟ ବାକ୍ସ ଯେନେ କି ଭଲସେ ରଖି ହେସି ଇୟରିଂ ଅଲଗା ଅଲଗା କରିକିନା, ତ ତାକେ ବି ରଖିଦେବି ମୁଇଁ ସେପାରେଟ୍ ସେପାରେଟ୍ କରିକିନା। ସବୁବେଲେ ନେଇ କରିବି, ମାନେ ପିନ୍ଧଲା ସାଙ୍ଗେ ସାଙ୍ଗେ ଖୁଲିକିନା ସାଇଜ୍‌ରେ ମୁଇଁ ରଖି ନାଇଁ ପାରେ, ହେନ୍ତା ପକେଇ ଦେଇଥିସି, ଫେର୍ 2 ଦିନେ 3 ଦିନେ ତାକେ ଫେର୍ ଠିକ୍ ସେ ରଖ୍ସି। ଏଇଟା ଟିକେ ବେଶୀ ଦିନ ମୁଇଁ ନେଇ କରିଥି ଡ୍ରେସିଂ ଏରିଆ, ତ ବେଶୀ ମଇଲା ହେଇଯାଇଥିଲା। ଆଉ ଭିଡ଼ିଓ ମୁଇଁ ବହୁତ ଟାଇମ୍ ତକ୍ ନେଇ ସୁଟ୍ କରିପାରିଲି, ମତେ ଟିକେ ରେଷ୍ଟଲେସ୍ ବି ଫିଲ୍ ହେଲା। ତ ଭିଡ଼ିଓ ସୁଟ୍ କରି କରି ଏକା ମୁଇଁ ମାନେ କପଡ଼ା ଫପଡ଼ା ରଖଲା ଭିତରେ ଏକା ଭିଡ଼ିଓ ଏଣ୍ଡ ହେଇଯିବା। ଆଉ ଏକ୍ସଟ୍ରା ବିଶେଷ କିଛି ମୁଇଁ ଦେଖେଇ ନାଇଁ ପାରଲି ଆପଣମାନକେ। ଆଉ ଯେନ୍ ବ୍ଲାକ୍ କଲର୍‌ର ଶାଢ଼ୀ ମୁଇଁ ଫୋଲ୍ଡ କରୁଛେଁ, ଏମିତି କିଛିଟା ରେଗୁଲାର ୟୁଜ୍ ବାଲା ଶାଢ଼ୀ ମୁଇଁ କିଛି କିଣିଛେଁ ଅଫଲାଇନ୍‌ରେ। ଯଦି ଆପଣମାନେ ଚାହିଁବେ ମୁଇଁ ଦେଖେଇବି। ଆଉ ନୂଆ କିଛି ଶାଢ଼ୀ ଯାହା ପରଚେଜ୍ କରିଛେଁ, ଯଦି ଚାହିଁବେ ବୋଲେ ମୁଇଁ ସେଟା ଆପଣମାନଙ୍କର ସାଙ୍ଗେ ସେୟାର କରିବି। କେନ୍ତା ଟାଇପ୍‌ର କପଡ଼ା ସବୁ ମତେ ପ୍ରେଗନେନ୍ସି ଟାଇମ୍‌ରେ ହେଲ୍ପ କଲା, ମୁଇଁ ହେଟା ବି ସିଓର ସେୟାର କରିବି ଆପଣମାନଙ୍କର ସାଙ୍ଗେ। ଆଉ ବେଶୀ କିଛି ଭିଡ଼ିଓରେ ମୁଇଁ ଦେଖେଇ ନାଇଁ ପାରଲି, ବସ୍ ସଫା ସଫି ଟିକେ ଯାହା ସୁଟ୍ କରିଥିଲି। ରେଗୁଲାର ଘରର କାମ ଧାମ କଲା ବେଲକେ ମୁଇଁ ସୁଟ୍ କରି କରି ବି ଦେଖେଇ ନାଇଁ ପାରବାର୍ ଆପଣମାନକେ, ମାନେ ଟିକେ କାମ କଲେ ଟିକେ ଟାଇମ୍ ବସବାର୍ ପଡୁଛେ, ଏବେ ଟିକେ ରେଷ୍ଟଲେସ୍ ଫିଲ୍ ହେସି ନା, ତ ସବୁକେ ସୁଟ୍ କରି ନାଇଁ ହେବାର୍। ହେଲେ ବି କିଛି କିଛି ମୁଇଁ ଟ୍ରାଏ କରୁଛେଁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି। ମୋର୍ ଲାଇଫ୍‌ର ଟୋଟାଲି ବନ୍ଦ କରିଦେଇଥିଲି ନା, ଫେର୍ ଥରେ ମୁଇଁ ଫାଷ୍ଟରୁ ଟ୍ରାଏ କରୁଛେଁ। ଆଉ ଏଇଟା ମୋର୍ ହଜବେଣ୍ଡ ଫୋନ୍ କଲେ, ତ କଥା ହେଇକିନା ଯାହା ଯେତ୍କି ହଉଛେ ମୁଇଁ ରଖାରଖି କରିଦଉଛେଁ। ସବୁକେ ରଖାରଖି କରିଦେବି। ବେଡ଼ସିଟ୍ ଫେଡ଼ସିଟ୍ ବି ମୁଇଁ ତାର୍ ପରେ ଚେଞ୍ଜ କରିଦେଲି, କିନ୍ତୁ ମୁଇଁ ଆଉ ଭିଡ଼ିଓ ନାଇଁ ବନେଇ ନା, ଟିକେ ଟାଇମ୍ ବସଲି କ୍ୟାମେରାକେ ବନ୍ଦ କରିକିନା, ତ ଆଉ ଫେର୍ ଥରେ ଅନ୍ କରି କରି ସୁଟ୍ କରବାକେ ମତେ ଆଉ ମନେ ନାଇଁ ପଡ଼ଲା, ତ ସେନେ ଏକା ଏଣ୍ଡ ହେଇଗଲା ଭିଡ଼ିଓ। ତ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା, ପ୍ଲିଜ୍ ଗୋଟେ ଲାଇକ୍ କରିଦେବେ। ବାଏ।